ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ହେଇଗଲାନ ଗୁରୁବାର, ତ ଏଇଟା ମାଣବସା ଗୁରୁବାର ଆଜ୍। ତ ମୁଇଁ କାଣା କରୁଛେଁ ଆଗକେ ଆପଣମାନେ ସବୁ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ତ ଏଇଟା ମୁଇଁ ପୂଜା ରୁମ୍‌ନେ ଅଛେଁ, ଗଧା ବୁଡ଼ା କରି ସାରିଦେଲିନ। ଆଜ୍ ଟିକେ ଲେଟ୍‌ରେ ଗାଧଲି, ତ ଚାଲୁନ୍, ତ ଆପଣମାନେ ବି କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ଆଉ ଲେଟ୍‌ରେ ଗାଧବାର୍ ମାନେ କାଣା କି, ମୁଇଁ ଆକ୍ଚୁଆଲି ମାଣବସା ଗୁରୁବାରଟା ପୁରା ବସେଇକିରି ପୂଜା ନି କରବାର୍, ଜଷ୍ଟ ଖାଲି ସନ୍ଧ୍ୟା ପତର ଟିକେ ଦେଇଦେବି। ଏଇଟା 3 ନମ୍ବର ପାଲି ଏ। ତ ଇଥର ଯଦି ମୁଇଁ ପୂଜା କରିଥିତି ବେଲେ, ତିନିଟା ପାଲି ନି ବସାତ୍, ମୁଇଁ ଗଲା ପାଲି ଥି ନି କରି ପୂଜା, କିଛି ଏନ୍ତା ପ୍ରୋବ୍ଲେମ୍ ଥିଲା, ତ ସେଥିର୍ଲାଗି ବେଲେ ତିନିଟା ପାଲି ନି ବସାତ୍ କହେଲେ ବେଲେ ମୁଇଁ ସେଥିର୍ଲାଗି ଇଟା ଲାଷ୍ଟ ପାଲିକେ ବସାବି ମାଣବସାଟା। ଆଉ ଏଇଟା ଖାଲି ସନ୍ଧ୍ୟା ପତର ଟିକେ ଦେଇ ଦଉଛେଁ। କାଏଁ ମା'କେ ତାଙ୍କର ଗୁଟେ ବାର ଏ, ଆଉ ସନ୍ଧ୍ୟା ପତର ହେଲେ ଦେଇଦେସି କହିଲି, ପୂଜା ଯେନ୍ତା କରସନ୍ ହେନ୍ତା ନର୍ମାଲ୍। ଏଇନେ ମୁଇଁ ହେନ୍ତାନ ସନ୍ଧ୍ୟା ଦେଇ ଦଉଛେଁ। ସକାଲୁ ବେଲେ ଆଜ୍ଞା ତ ଦେସନ୍ ହେନ୍ତା ହିନ ଗାଧି ବୁଡ଼ିକିରି। ତ ମୁଇଁ ଭାବଲି କି ମୁଇଁ ବି ଟିକେ ସକାଲୁ ଆଏଜ୍ ଦେଇଦେସି କହିକିରି। ଗଲା ଥର ନି କରି ଯେ ମତେ ବିଲକୁଲ ଭଲ୍ ନି ଲାଗଲା। ତ ନି ବନଲେ ତ ଯେନ୍ତା ବି କାଁ କର୍ମା। ଆଉ ଛୁଆମାନକେ କହିଥିଲି, ନନି ଛୁଆକେ, ବେଲେ ବର୍ଷା ବି ହଉଥିଲା ବେଲେ ସେମାନେ ବି ଟିକେ ନିସ୍ତେଇ ଦେଲେ କହୁଁ, ହେତ୍କି ଆଉ କେନେ ଛୁଆକରା ଜାନୁଛନ୍। ତ ଏଇଠାନେ ମୁଇଁ ଏଇଟା ସନ୍ଧ୍ୟା ଦେଇଦେସି କହିଲି, ଆଉ ଆଜ୍ଞା ଫେର୍ ଗଧା ବୁଡ଼ା କରବେ ତାମାନେ ବି, ଆଉ ତାଙ୍କର୍ କାମରେ ସେମାନେ ଯିବେ। ଆଏଜ୍ ଫେର୍ ଧାନ୍ ଆମର୍ ଇଏ କରବାର୍ ଅଛି ଥ୍ରେସର୍ ମେସିନ୍‌ରେ। ମଣ୍ଡା ପିଠା ବି ବନାବାର୍ କଥା, ତ ମଣ୍ଡା ପିଠା କିନି ଲାଷ୍ଟ ଥର ପାଲିରେ ବନାବି ଭାବୁଛେଁ ମୁଇଁ, ସେଟା ଫେର୍ କାଣା ହଉଛେ କି ଦେଖିଛି। ଆଉ ଏକ ବରଷରେ ଥରେ ମାଣବସା ଗୁରୁବାର ଲକ୍ଷ୍ମୀ ପୂଜାଟା କରବାର୍ କଥା। ଆଉ ଯଦି ନି କରଲେ ପୁରା ଗୁଟେ ବାର ବି ପୁରା ମନଟା ଅଶାନ୍ତି ଲାଗ୍ସି। ତ ଗଲା ଥର ମୁଇଁ ନି କରଲି ବେଲେ ମତେ ବହୁତ ଖରାପ ଲାଗଲା। ଗଲା ଥର ନି କରଲି ବୋଲିକିରି ଇଥର ବି କରି ନି ହେଲା, ମାନେ 3 ନମ୍ବର ପାଲି, ତ ଲାଷ୍ଟ ପାଲି କରି ହେବା। ଆଉ କାଁ କର୍ମା, ହେନ୍ତା ହେଲେ ବି କରଲେ ବି ଚଲବା। ଆଉ ଏସଲା ବର୍ଷା ବି ବହୁତ କିଛି ଖରାପ କରଲା। ଏନ୍ତା ମାନେ ମଗଶିର୍ ମାସର୍ ଥି ମାନେ ଏନ୍ତା ବର୍ଷା କେଭେ ନି ବର୍ଷିଥାଇ। ଇଟା ଫାର୍ଷ୍ଟ ଟାଇମ୍ ବର୍ଷିଛେ ଏତ୍କି ବର୍ଷା। ତ ବର୍ଷା ପାଗ୍ ଥି ବି ବିଲକୁଲ ଭଲ୍ ଲାଗେନି। ସକାଲୁ ଯଦି ଗଧା ବୁଡ଼ା, ସେ ଛୁଆମାନେ ହେଥିଲାଗି ନିସ୍ତେଇ ଦେଲେ ଏତ୍କି ସକାଲୁ ଗାଧବାର୍‌କେ। ତ ଏନ୍ତା ସବୁ ଆମର୍ ଦି ଚାଲିଛେ। ଆପଣମାନଙ୍କର ଦି କେନ୍ତା କେନ୍ତା କହେବେ କମେଣ୍ଟ କରିକିରି। ପୂଜା ପାଠ ତ ସମସ୍ତେ କରୁଥିବେ ମାଣବସା ଗୁରୁବାରର। ତ ଚାଲୁନ୍, ମୁଇଁ ସନ୍ଧ୍ୟା ପତର ଦେଇଦେସି। ତ ଏଇନେ ମୁଇଁ ସନ୍ଧ୍ୟା ପତର ବି ଦେଇଦେଲି, ସରଲା ଏଇଟା ମୋର୍ ପୂଜା ପାଠ ଲିକିଏ। ଫୁଲ୍ ଫୁଲା ଯାହା ଥିଲା ସବୁ ଚଢ଼େଇ ଚୁଢ଼ା ଦେଲି, ଫୁଲ୍ ଥିଲା, ଫୁଲ୍ ଧୂପ୍ ଟିକେ ଚଢ଼େଇ ଦେଲି, ଆଉ ଏଇଟା ଖାଲି ସିନ୍ଦୁର ଟିକେ ଲଗେଇଦେଲି, ଚନ୍ଦନ ଟିକେ, ବାସ୍ ସେତ୍କି ନ। ଆଉ ତଲେ ମୁଇଁ ଝୁଟି କାଟିକିରି ନି ବସେ। ଏନ୍ତା କରିକିରି ମୁଇଁ ପୂଜା କରଲି କହୁଁ ଆଜିର୍ ଗୁରୁବାର ଦିନର ଲକ୍ଷ୍ମୀ ପୂଜାଟା। ଆଉ ସମସ୍ତଙ୍କର ସବୁଆଡ଼େ ତ ଚାଲିଛେ ଏଇଟା ପୂଜା ପାଠ। ପୂଜା ପାଠ ଦିନେ ପୂଜା ପାଠ ନି କରବେ କେଁ? ତ ଏଇଟା ତ ଆମର ଓଡ଼ିଆ ମାନଙ୍କର ପୁରା ରୀତି ରିବାଜ ଅନୁସାରେ ପୂଜା କରାହଉଛି। ଆଉ ମା ଲକ୍ଷ୍ମୀଙ୍କର ଲାଗି ତ ମୁଠେ ଆମେ କିଛି ଖାଇ ପାରୁଛୁଁ। ଲକ୍ଷ୍ମୀ ସବୁ କିଛି ଆଁତ ଆମର୍ ମା ଲକ୍ଷ୍ମୀଟା। ଆଉ ବିନା ଲକ୍ଷ୍ମୀ ଥି ଆମେ ଆଉ କେନେ ରହିପାରମା କାଏଁ? ତ ତାଙ୍କର୍ କୃପାରୁ ଆମେ ସମସ୍ତେ ହସି ଖୁସି କରି ରହୁଛୁଁ, ଖାଇ ପାରୁଛୁଁ। ଆମର୍ ସମସ୍ତେ ପୁରା ମାନେ ଅନ୍ନ ମୁଠେ ଆମକେ ମିଲୁଛେ। ତ ଏଇଟା ସବୁ। ତାର୍ ପରେ ମୁଇଁ ମୁଣ୍ଡିଆ ମାରଲି ଆଉ ଇନେ ସରଲା। ତାର୍ ପରେ ମୁଇଁ ଦେଖିବି ଆଉ କାଣା କାଣା ସବୁ ହେବା ଯେ ଆପଣମାନକେ ଫେର୍ ସେୟାର କରିବି। ଆଜ୍ଞା ବି ସିଆଡ଼େ ହଡ଼ବଡ଼ଉଥିଲେ, ତାଙ୍କର୍ ଯିବାର୍ ଥିଲା। ତ ଦେଖୁନ୍, ସକାଲୁ ଗାଧଲେ ବି ହେଲେ ବି ଟାଇମ୍ ହେଇଯାଇସି। ସକାଲର୍ ଟାଇମ୍‌ଟା ବି ଏଖେନ୍ ସାଙ୍ଗେ ସାଙ୍ଗେ ହେଇଯାଉଛେ କହୁଁ ଜଲ୍ଦି ନ। ଆମକେ ଇଟା ଜଲ୍ଦି ନ ବି ସାରବାର୍ ଅଛେ ସବୁ କାମ୍, କାଁଜେ କହିଲେ ଏଖେନ୍ ମେସିନ୍ ବି ଲାଗିଯିବା ଆମର୍, ଥ୍ରେସର୍ ମେସିନ୍, ଧାନ୍ ପିସାବାରଟା। ଇଟା ମୁଇଁ ସର୍ଟ ବନେଇଥିଲି ବେଲେ ସର୍ଟରେ ବି ଇଟା ରିଲ୍ସ ବନେଇଥିଲି, ଦେଇ ଦେଇଛେଁ। ଏଇଟା ଦେଖୁନ୍, ସରଲା ମୋର୍ ପୂଜା ପାଠ ବେଲେ ଏଇଟା ଟିକେ ସୁଟ୍ କରଲି ଆଉ ଦେଇଦେଲି। ତାର୍ ପରେ ଦେଖମା ଫିର୍, ପିଠା ପନା ଯେନ୍ଟା ବି ହଉଛେ ବନାବି ମୁଇଁ। ତ ଏନେ ମୋର୍ ପୂଜା ପାଠ ସରଲା, ତାର୍ ପରେ ମୁଇଁ ଏଠାନେ ପିଠା ଟିକେ ବନେଇଦେବି କହିଲି। ଆଉ ଏଇଟା ଦେଖ, ଚାଉଲ୍ ବତୁରେଇଥିଲି ତ ରାତିନୁ, ସେଟା ପିସିକିରି ମୁଇଁ ଏଖେନ୍ ପିଠା ଟିକେ ବନେଇ ଦଉଛେ। ଇଆଡ଼େ ବସେଇଛେ ଚୁଲି ଆଉ ତାୱା। ତ କାଏଁ କହିଲେ ଟାଇମ୍ ହେଇଯାଉଛେ ଜଲ୍ଦି ନ, ମା ଆଉ ଟିକେ ଟିକେ ଖାଇବେ ହେଲେ ତାକେ ଭଲ୍ ଲାଗ୍ବା କହିକିରି ମୁଇଁ ଏଇଟା ଚୁହ୍ଲାଥି ବନେଇ ଦଉଛେଁ। ତ ଚାଲୁନ୍ ତ ଆଜି ଭିଡ଼ିଓଟା କଣ୍ଟିନ୍ୟୁ କରୁନ୍ ଫିର୍। ତ ଏଇଟା ମୁଇଁ ଦେଖୁନ୍, ମାଟିର ତାଇ ଏ, ଆଉ ତାଇ ପିଠା ବହୁତ ହି ବଢ଼ିଆ ଲାଗ୍ସି, ବବରା ପିଠା ଯେନ୍ ପୁରା ସେ ଟେକରର ଘରା ଲେଖି ଫୁଡ଼୍ ଫୁଡ଼୍ ହେସି, ବହୁତ ହି ବଢ଼ିଆ ଲାଗ୍ସି। ସେଥିଲାଗି ମୁଇଁ ଇନେ ବନେଇ ଦଉଛେଁ। ଆପଣମାନେ ତ ଦେଖିଲେ ଆମର୍ କିଲା ଗୁଆ ସବୁବେଲେ ଚାଲିଥିସି। ମୁଇଁ ଏଥିଲାଗି ବେଶୀ ଟାଇମ୍, ମାନେ ଅରିଜିନାଲ୍ ଭଏସ୍ରେ ବହୁତ କମ୍ କଥା ହେସି, ଆପଣମାନେ ତ ଦେଖିଲେ। ସେଥିଲାଗି ମୁଇଁ ଭଏସ୍ ଓଭର୍ ଦେଇକିରି ଭିଡ଼ିଓ ସବୁ ବନାସି ଆଉ କହେସି। ଆଉ ଏନ୍ତାରେ ସବୁ ମାନେ ଟିକେ ଭଲ୍ ନି ଲାଗେ ନା, ନଏଜ୍ ମାନେ ଆସୁଥିବା ଭଏସ୍ ମାନେ ବେଲେ ବିଲକୁଲ ପସନ୍ଦ ନି ଲାଗେ। ଯେ ଦେଖବାର୍ ଲୋକକେ ବି ଟିକେ ଅଡ଼୍ ଲାଗ୍ସି, କାଏଁ କହିଲେ ଯେ ଭିଡ଼ିଓ ଦେଖୁଛେ ତାକେ ହିଁ ଜଣା ଅଛି ଯେ କେନ୍ତାଟା ଭଲ୍ ଲାଗ୍ସି, ମୁଇଁ ବି ଜାନିଛେଁ। ଆଉ ବାକି ସବୁ ନଏଜ୍ ମାନେ ଆଏସି, ଭଲ୍ ନି ଲାଗେ। ତ ଇନେ ମୁଇଁ ପିଠା ପୁଡ଼େଇ ଦଉଛେଁ ସମସ୍ତଙ୍କର୍ ଲାଗି, ନେତେ ଯାଉଛନ୍, ଖାଇତେ ଯାଉଛନ୍। ଇନେ ଡବଲ୍ ବାଲା ପିଠା ଇଟା ପୁଡ଼ାଲି ମୁଇଁ, ଥରେ ଦେଇକିରି ଆଉ ଗୁଟେ ଫିର୍ ଦେଇକିରି ତାର୍ ଉପରେ ଢାପିଦେଲି। ଆଉ ଏନ୍ତା ବାଲା ପିଠା ନନି ଛୁଆ ଖାଏସି, ବହୁତ ହି ବଢ଼ିଆ, ଚାହା ଥି ବହୁତ ବଢ଼ିଆ, ପାଉରୁଟି ଭଲିଆ ଲାଗ୍ସି, ବ୍ରେଡ଼୍ ଭଲିଆ। ତ ଇନେ ମୁଇଁ ବସିଥିଲି ଯେ ପୁରା ଅଡ଼୍ ଲାଗୁଥିଲା, ଶାଢ଼ୀ ପିନ୍ଧବେ ଆଉ ତଲେ ବସବେ ବେଲେ ମୋଟା ଲୋକ୍ ଟିକେ ବସବାରଟା ବହୁତ ପୁରା କଷ୍ଟ ଏ। ତ ଇନେ ମୁଇଁ ଆନି ଆଇଛେଁ ପିଠା, ଆଉ ସେଟା ବି ଦେଖମା। ଚଟନି ସାଙ୍ଗେ। ତ ଇଟା ଚଟନି ବନେଇଥିଲା ନନି। ତାରପରେ ମୁଇଁ ବି ଟିକେ ଖାଇ ପକାବି। ଆଉ ଆମର୍ ଏଖେନ୍ ଧାନ୍, ଥ୍ରେସର୍ ମେସିନ୍ ଆସ୍ବା, ତ ଧାନ୍ ବି ପିସା ହେବା, ଯେନ୍ ଧାନ୍ ଆନିଛୁଁ ଯେ। ତ ଚାଲୁନ୍, ତ ଆପଣମାନେ ଫିର୍ ଭିଡ଼ିଓଟା ମୋର୍ କଣ୍ଟିନ୍ୟୁ କରୁନ୍। ତ ଇନେ ଦେଖୁନ୍, ମୁଇଁ ଆନି ଆଇଛେଁ ପିଠା ଦୁଇଟା, ଚଟନି, ଟମାଟର ଗୁଟେ, ଏଟା ଚିଟକେ ବି ନୁନ୍ ଦେଇଛେଁ, ମିର୍ଚା ଛୋଟ୍ଟା ଗୁଟେ ନେଇଛେଁ। ତାରପରେ ଇନେ ମୁଇଁ ରନ୍ଧା ବଢ଼ା ବି କରିଦେଲି, ଖାଇ ଖୁଆ ସାରଲି। ଆଉ ଆଜ୍ଞା ଫେର୍ ଇଟା ବଲାବି କହିଲେ ଜଲ୍ଦି ନ ବେଲେ ମୁଇଁ ତାଙ୍କର୍ ଲାଗି ଏଇଟା ଟମାଟର ଖଟା ଟିକେ ବନେଇଦେବି, ଜଲ୍ଦି ନ ଖାଇକିରି ତାପନେ ବି ପଲାବେ। ଆଉ ଆମେ ସିଆଡ଼େ ଧାନ୍ ଧୁନା ସବୁ ପିସଉଥିମୁ ନ, ତାପନେ ପଲାବେ ହେଲେ ବି ଚଲବା, ଆମେ ସମସ୍ତେ ଅଛୁଁ ନ ବାକି ଘରେ। ଆଉ ଏଇଠାନେ ମୁଇଁ ଖଟା ଟିକେ ବନେଇ ଦେଇଥିଲି, ନନି ଛୁଆ ଦାଏଲ୍ ବନେଇ ଦେଇଥିଲା। ଆଉ ଇଆଡ଼େ ମୁଢ଼ି ଶାଗ୍ ବି ଆଜ୍ ଫେର୍ ଆନିଥିଲେ, ତ ମୁଇଁ ସବୁବେଳେ ରେସିପି କେତେ ଦେବି ସେଟା। ଆଉ ନି ଦେବାର୍, ଆଲୁ ଭଜା ବି ଥିଲା, ତ ହେନ୍ତା ଚାଲିଛେ। ହରବଡ଼ ତରବଡ଼ ସକାଲେ କେତେ ଜଲ୍ଦି ବନାବି ଖାନା ପିନା, ଯଦି ବନାବାର୍ କେତେ ଇରି ଟାଇମ୍ ହେଇଯିସି, ସେଥିଲାଗି ହରବଡ଼ ତରବଡ଼ ନ ବନେଇ ବନେଇ ଦେଲୁ। ଆଜ୍ଞା ଏଟା ଖାଇ ଖୁଆ କରି ତାପନେ ବି ପଲାବେ କହିକିରି। ଆଉ ସିଆଡ଼େ ସେନୁ ମେସିନ୍ ବି ପଲେଇ ଆସିଥିଲାନ। ତ ଚାଲୁନ୍ ଦେଖମା ଫେର୍ ମେସିନ୍ର କାମ୍। ତ ଇନେ ଦେଖୁନ୍, ମୁଇଁ ବି ଫେର୍ ପାଲ୍ଟି ପୁଲ୍ଟା ପକାଲି ଶାଢ଼ୀକେ, ଶାଢ଼ୀ ସଙ୍ଗେ ମାନେ ବୁହିବାର୍ ଲାଗି ନି ହୁଏ ଧାନ୍କେ। ଆଉ ଖୁଜି ଖୁଜା ଦେଖଲୁ ଦୁଇ ତିନ୍ ଲୋକ୍ ନି ମିଲଲେ ବେଲେ, ଏଇଟା ଆଜ୍ ଗୁରୁବାର୍ ଦିନେ ଆମର୍ ଗାଁର ମାର୍କେଟ୍ ଏ ନା, ତ ମାର୍କେଟ୍ ଲାଗି ବି ଯେତ୍କି ଲୋକ୍ ମାନେ କାମ୍ କରିଥିସନ୍, ସେମାନେ ପେମେଣ୍ଟ ମାନେ ପାଏସନ୍, ଆଉ ମାର୍କେଟ୍ ଲାଗି କାମ୍ ହିଁ ନି ବାହାରନ୍, ଗୁଟେ ଦିନ୍ ଛୁଟି କରସନ୍ ଗୁରୁବାର୍ ଦିନ୍ଟା। ତ ଆମ୍କେ ନ ଆମର୍ ଘରର୍ ନ କରବାର୍ ଲାଗି ପଡ଼ଲା। ଏଇଟା ଦେଖୁନ୍, ବହୁତ ହି ବଢ଼ିଆ ଧାନ୍ଟା ପୁରା ହଉଥିଲା, ଚାଉଲ୍ ବାହାରି ଯାଉଥିଲା ବେଲେ ଏଇଟା ଫେର୍ ସ୍ଲୋ କରଲେ। ଏଇଟା ଦେଖୁଥିଲୁ ଆମେ, ତ ଚାଉଲ୍ ଏଇଟା ଫାଷ୍ଟ ଏଇଟା କରି ଦେଖିଲେ ବେଲେ ଚାଉଲ୍ ବାହାରଲା ବେଲେ ଆଉ ଟିକେ ସ୍ଲୋ କରଲେ। ଆଉ ଏଇଟା ଆମେ ସମସ୍ତେ ନ ବୁହିଲୁ ପଛେ ସବୁ ଧାନ୍ ମାନକେ। ଆଉ ତିନ୍ ଚାର୍ ଜାଗା କରି ପକାଲୁ, ଆଉ ଘରର୍ ମାଏ ଛୁଆ ସମସ୍ତେ ଯେତ୍କି ଥିଲୁ ନନୀ ଛୁଆ କହୁଁ। ତ ମୁଇଁ, ବାପା ଇଗରା, ମା ସମସ୍ତେ ଇଗରା ଥିନୁ। ସେମାନେ ସବୁ ବୁହି ବୁହା କରି ଆମେ ନ ସବୁ ସାରିଦେଲୁ। ଆଉ ଆଜିର୍ ଭିଡିଓଟା ଇ ସବୁରେ ଅଛେ କହୁଁ। ତ ଇ ଧାନ୍ ଲାଗି ବହୁତ କିଛି ଆମେ ଚିନ୍ତା କରୁଥିଲୁ ସବୁବେଲେ, ଆମେ ସବୁବେଲେ ଧାନ୍ ଧାନ୍ କରୁଛେନୁ। ବର୍ଷା ଥି ତ ଯାହା ଭିଜିଛେ ଭିଜିଛେ, ଫିର୍ ଆଖିର୍କେ ଆଉ ଥରେ ଭିଜି ଯିବା ହେଲେ ବରବାଦ୍ ହେଇଯିବା କହିକିରି ବେଶୀ ଚିନ୍ତା ଲାଗୁଥିଲା। ଧାନ୍ଟା ବାହାରେ ଥିଲା, ସବୁ ଗାଏ ଗୋରୁ ଛେଲ୍ ମାନେ ସବୁ ଖାଇ ଦଉଥିଲେ। ସେଥିଲାଗି ଆମେ ଏଇଟା ଜଲ୍ଦି ନ ସାରିଦେଲେ ଘରେ ଧାନ୍ଟା ରହିଯିବା ହେଲେ ସବୁନୁ ସୁବିଧା ଆଏ କହିକିରି କେତେ ଭାବୁଥିଲୁ। ତ ଫିର୍ ବି ଧାନ୍ ଅଛେ ନ ଆମର୍ କାଟବାର୍ ଲାଗି, ନିହା କାଟନ୍। ତ ହେନ୍ତା ଚାଲିଛେ କହୁଁ। ତ ଏଇଟା ବାପା ନିଜେ ଛିନୁଥିଲେ ତାମାନେ ତଲେକା। ଆଉ ଏତ୍କି ଧାନ୍ ଯେତ୍କି ବି ହେବା, ଥରେରଟା ପିସେଇ ଦଉଁ କହିଲୁ, ଆଡ଼େ ପିସି ଦେଲୁ ସବୁ ଧାନ୍ ମାନକେ। ତ ଗୁଟେ ଜାଗା ଥି ଏଇଟା ପୁରା ସବୁ ଗଦେଇ ଦେଲୁ କହୁଁ। ତ ଆଜିର୍ ଭିଡିଓ ଏନ୍ତା ସବୁ ଅଛି। ତ ଆଜିର୍ ବ୍ଲଗ୍ଟା ଏତ୍କି ସବୁ ଥିଲା, ଇ ଧାନ୍ ପାନ୍ ଆଏଜ୍ର ପୂଜା ପାଠର। ତ ଆପଣମାନକେ କେନ୍ତା ଲାଗଲା ମୋର୍ ବ୍ଲଗ୍ଟା ଯେ କମେଣ୍ଟ କରିକି ଜରୁର ବତାବେ। ଭିଡିଓ ଭଲ୍ ଲାଗଲା ହେଲେ ପ୍ଲିଜ୍ ଲାଇକ୍ଟେ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ପାଖେ ଥିବା ବେଲ୍ର ଆଇକନ୍କେ ବି ଦବେଇ ଦେବେ ଆଉ ଅଲ୍କେ ସିଲେକ୍ଟ କରିଦେବେ, ଯେତ୍କି ବି ମୁଇଁ ନୂଆ ନୂଆ ଭିଡିଓ ସବୁ ଅପଲୋଡ଼ କରବି, ଆପଣମାନଙ୍କର ପାଖକେ ନୋଟିଫିକେସନ୍ ପହଞ୍ଚି ଯିବା। ତ ଠିକ୍ ଅଛି, ଆପଣମାନେ ଫିର୍ କଣ୍ଟିନ୍ୟୁ ମାନେ ଆଗର୍ ମୋର୍ ବ୍ଲଗ୍ ମାନକେ କଣ୍ଟିନ୍ୟୁ ଦେଖତେ ଯିବେ। ତ ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।